ଆମର୍ ମାହେଶ୍ୱରୀ ଅର୍ଗାନାଇଜେସନ ତରଫରୁ ଆମେ ଗୁଟେ ଇନିସିଏଟିଭ ନେଇଛୁଁ, ଯେନ୍ଟା କି ଯେନ୍ମାନଙ୍କର ନିକେ ଇହାଦେ ଲକଡାଉନରେ ପହଞ୍ଚେଇ ନାଇଁ ପାରବାର୍ କିଛି ଭିଡିଓ ରିଗାର୍ଡିଂ ତୁମର ପଢ଼ା ବିଷୟରେ, ତ ସେମାନଙ୍କୁ ଆମେ ନୂଆ ତରିକାରେ ଯାହା ଅଛେ ପାଠ, ତାଙ୍କର ସିଲାବସ୍ ଅଛେ, ସେ ଜିନିଷ୍ ଆମେ ପହଞ୍ଚାବାର୍ ଲାଗି ଚାହୁଁଛୁଁ। ତ ଇହାଦେ ଇ ସିଚୁଏସନରେ ସେମାନେ ଯେନ୍ ଘରେ ବୁଲୁଛନ୍, ନାଇଁ ପଢ଼ିକିନା, ଗାଇଡେନ୍ସ ନାଇଁ ପାଇ ପାରବାର୍, ତ ଆମେ ତାକର୍ ନିକେ ଭିଡିଓ ମାଧ୍ୟମରେ ପଢ଼ାବାର୍ ଲାଗି ଚାହୁଁଛୁଁ। ଆଉ ମୁଇଁ ହେଲି ତୁଷାର ସାର୍, ଫିଜିକ୍ସର, ଗାନ୍ଧୀ କଲେଜରେ ଅଛେ। ତ ଆଜି ଆମେ ଷ୍ଟାର୍ଟ କର୍ମା 8th କ୍ଲାସ୍ର ସିଲାବସ୍। ଓକେ। ତ ଚାଲୁନ୍ ଆମେ ଷ୍ଟାର୍ଟ କର୍ମା ବଳ ଓ ଚାପ। ବଳ ଓ ଚାପ। ତ ପିଲାମାନେ, ବଳ ଫାର୍ଷ୍ଟ, ବଳ ଆମେ କାଣା ଜାନ୍ମା? ବଳ କାଣା ଜାନ୍ମା? ଏକ୍ଜାମ୍ପଲ୍ ଆମେ ନେମା ସାଇକେଲ ମାରବାରଟା। ସାଇକେଲ ମାରବାରଟା। ସାଇକେଲ ଯେତେବେଲେ ଆମେ ମାରସୁଁ, ପାଇଡାଲ ନାଇଁ ମାରଲେ ଆଗକେ ବଢ଼ସି କେଁ ସାଇକେଲ? ନାଇଁ ବଢ଼େ, ତମେ ମାନେ ଜାନିଛ। ତମେ ଯେନ୍ ଗାଁ ଗହଲିରେ ଆମେ ଖେଲସୁଁ, ଗୋଲ ରିଙ୍ଗ ଖେଲସୁଁ, ତାକେ ପିଟି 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 ଆଗକେ ବଢ଼ାସୁଁ ତ, ନାହେଲେ ବଢ଼ସି କେଁ? ନାଇଁ ବଢ଼େ। ତ ପିଟବାରଟା, ସେ ପିଟୁଚୁଁ ବୋଲି ସେ ଆଗକେ ଯାଉଛେ, ନାହେଲେ ଆଗକେ ଯାତା? ରିଙ୍ଗକେ ଖାଲି ଥୁଇଦେମା ବେଲେ ଆଗକେ ଯିବା? ନାଇଁ ଯାଏ। ତ ଆମକୁ ଆଗକେ ବଢ଼ାବାର୍ ଲାଗି ତାକେ ଗୁଟେ ଠେଲବାକେ ପଡ଼ବା, ତାକେ ଠେଲବାକେ ପଡ଼ବା। ଆର୍ ସେ ଠେଲବାରଟା ମାନେ କାଣା? ଆମେ ତାକେ ବଳ ପ୍ରୟୋଗ କରୁଛୁ, ବଳ ପ୍ରୟୋଗ କଲା ପରେ ସେ ଆଗକେ ବଢ଼ୁଛେ। ଆଉ ଗୁଟେ ଆମେ ଏକ୍ଜାମ୍ପଲ୍ ଦେଇପାରମା ବସ୍ର, ହେଲା, ବସ୍। ବସ୍ ଯେତେବେଲେ ଭିଡ଼ ଭାଡ଼ ଅଛେ, ହେଲା, ଯେତେବେଲେ ଭିଡ଼ ଭାଡ଼ ଅଛେ, ଧୀରେ ଧୀରେ ଯାଉଥିବା, ତ ସେ ଧୀରେ ଧୀରେ ଯାଇକିନା ଫେର୍ ଯେତେବେଲେ ଖାଲି ହେବା, ସେ ଜୋର କରବା, ଫେର୍ ଗଲା ଆଗକେ, ଗୁଟେ ଟର୍ନିଂଟେ ଆଏଲା, ଘୁରେନ୍ଟେ ଆଏଲା, ବେଲେ ସେ ଜାଗାରେ ଆମେ କେନ୍ତା କର୍ମା? ନାଇଁ, ତାର୍ ବ୍ରେକ୍ ଉପରେ ଆମେ ଗୁଡ୍ ଦେମା, ବ୍ରେକ୍ ଉପରେ ଗୁଡ୍ ଦେମା। ବେଲେ ସେନ କାଁ କର୍ମା? ନା, ବ୍ରେକ୍ ଉପରେ ଆମେ କାଁ କର୍ମା ପିଲେ? ବଳ ପ୍ରୟୋଗ କର୍ମା। ବଳ ପ୍ରୟୋଗ କଲେ ସେନ ଗାଡ଼ିଟା ସ୍ଲୋ ହେବା ଆର୍ ଧୀରେ କିନା ଆମେ ଟର୍ନିଂ ନେଇକିନା ଆମେ ଫେର୍ ଆଗକେ ବଢ଼ମା। ଠିକ୍ ଅଛେ? ତ ଇଟା ଗୁଟେ ଏକ୍ଜାମ୍ପଲ୍, ଠିକ୍ ଅଛେ? ତାପରେ ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ନେଇ ପାର୍ମା, ଫୁଟବଲ। ଫୁଟବଲ ଖେଲଲା ବେଲେ ଆମେ ଫିଲ୍ଡ ଥିମ୍, ଫୁଟବଲ ଯଦି ସାଧା ଅଛେ, ଥୁଆ ହେଇଛେ, ଫୁଟବଲ ଆପେ ଆପେ ଯିବା କେଁ? ନାଇଁ ଯାଏ। ସେ ସୁପରମ୍ୟାନ୍ କେଁ? ନାଇଁ ସେ। ତ ସେ ଜାଗାରେ ଆମେ କାଁ କର୍ମା? ଫୁଟବଲକେ ଗୁଟେ ଲାତ ମାରମା, ସେ ଗୁଡ଼ଗୁଡ଼ି ଗୁଡ଼ଗୁଡ଼ି ଆଗକେ ଯିବା। ଠିକ୍ ଅଛେ? ନାହେଲେ ଯାଇ ପାରବା କେଁ? ନାଇଁ ଯାଇପାରେ। ତ ଇଟା ବି ଆମେ ଗୁଟେ ଏକ୍ଜାମ୍ପଲ୍ ନେଇ ପାରମା, କେନ୍ଥିର ଲାଗି? ବଳର୍ ଲାଗି, ହେଲା। ତ ଆମେ ଯେନ୍ ବି ଗୁଟେ ଜିନିଷ୍କେ କିଛି ଆମେ ଦଉଛୁଁ, ଗୁଟେ ଜିନିଷ୍ ଯେନ୍ଟା କି କାଣା? ବଳ। ବୁଝିହେଲା? ଓକେ, ନେକ୍ସଟ। ତାପରେ ଆସମା ତାର ବଳ। ତାହେଲେ ଆମେ କାହାକେ କହେମା? ବଳ ଆମେ କାହାକେ କହେମା? ନାଇଁ, ଗୁଟେ ଗତିଶୀଳ ବସ୍ତୁକେ ସ୍ଥିର କରବାର୍ ଲାଗି ଅର୍ ଗୁଟେ ସ୍ଥିର ବସ୍ତୁକେ ଗତିଶୀଳ କରବାର୍ ଲାଗି, ଅର୍ ଆମେ କହିପାରମା ଇଟା କି ତାର ଦିଗ ଚେଞ୍ଜ କରବାର୍ ଲାଗି, ଠିକ୍ ଅଛେ? ଦିଗ ଚେଞ୍ଜ କରବାର୍ ଲାଗି ମାନେ ମନେ କର ଇ ଇଆଡ଼େ ଯାଉଛେ, ସାଇକେଲଟେ ଆମେ ଚଲଉଛେ, ସାଇକେଲ ସିଧା ଯାଉଛେ, ହେଲା, ଆଗାଡ଼େ ବାଡ଼ାଟେ ଅଛେ ବେଲେ ଆମେ ଇଆଡ଼େ ବୁଲାବାକେ ପଡ଼ବା। ତ ଆମେ ହ୍ୟାଣ୍ଡେଲକେ କାଁ କର୍ମା? ଏନ୍ତା କର୍ମା, ହ୍ୟାଣ୍ଡେଲକେ ବଳ ପ୍ରୟୋଗ କର୍ମା। ମାନେ ଇଆଡ଼େ ସିଧା ଯାଉଥିଲା, ଆମେ ଭୁଜନି ଆଡ଼େ ଗଲା, ମାନେ ସେନ କାଁ କର୍ମା? ଆମେ ଦିଗ ଚେଞ୍ଜ କର୍ମା। ବୁଝିହେଲା? ତ ବଳ କାଣା? ନାଇଁ, ସ୍ଥିର ବସ୍ତୁକେ ଆମେ ଗତିଶୀଳ କର୍ମା କି ଗତିଶୀଳ ବସ୍ତୁକେ ଆମେ ସ୍ଥିର କର୍ମା, କିମ୍ବା କହିପାରମା କି ଦିଗ ଆମେ ଚେଞ୍ଜ କରିପାରମା। ଇଟାକେ ଆମେ କାଁ କହେମା ପିଲେ? ବଳ କହେମା। ବୁଝିହେଲା? ତମେ ଆମର ଡେଫିନେସନ ଗୁଡ଼ା ବୁକ୍‌ରେ ଅଛେ, ବୁକ୍‌ରୁ ଆରାମସେ ତୁମେ ରେଫର କରିକିନା ପଢ଼ି ପାରବ, ହେଲା। ଏବେ ଖାଲି ଜିନିଷଟାକେ ତୁମେ ବୁଝ। ବୁଝିହେଲା? ତାପରେ ତାହେଲେ ଦେଖ, ବଳର ଆମେ ଏକ୍ଜାମ୍ପଲ୍ ନେଇଯିମା ଠେଲା, ହେଲା, ଠେଲା ଟଣା। ଠେଲା ଟଣା ମାନେ କାଣା? ଦେଖ, ତମେ ଯେନ୍ ମାର୍ ଲାଗ୍ସ, ଦୁଇଟା ଛୁଆ ମାର୍ ଲାଗବ, ହେଲା, ବେଲେ ଯେ ଟିକେ ଶକ୍ତିଶାଳୀ ଥିବା, ହେଲା, ସେ କାଁ କରବା? ପେଲି ଦେବା, ପେଲି ଦେଲା ସେ ପଡ଼ିଯିବା। ଆର୍ ଗୁଟେ ଛୁଆ କାଣା ପଡ଼ିଯିବା, ବେଲେ ଇ କାଁ କଲା? ବଳ ପ୍ରୟୋଗ କଲା ଆର୍ ଗୁଟେ ଉପରେ, ସେ କାଁ ହେବା? ସେ ପଡ଼ି ଯାଉଛେ। ବୁଝିହେଲା? ହେଲା, ଇଟା ଗୁଟେ ଆମେ ଏକ୍ଜାମ୍ପଲ୍ ନେଇ ପାରମା, ଠିକ୍ ଅଛେ? ତ ଇଟାକେ ଇଂଲିଶ ୱାର୍ଡ ବି ତୁମେ ଶିଖ, ଠେଲା, ଠେଲବାରଟା ବୋଇଲେ କାଣା ପିଲେ? ପୁସ୍, ହେଲା। ସେ ଠେଲି ଦେଲା, ସେ ପଡ଼ିଗଲା, ହେଲା। ତାପରେ ଟଣା, ଟଣା କାଣା? ପୁଲ୍, ବୋଇଲେ ଘିଚବାରଟା ହୋ। ଯେନ୍ତା କୁଆଁରେ ଅଛେ, ହେଲା, କୁଆଁରୁ ଆମେ ପାଏନ୍ କାଢ଼ସୁଁ। ପାଏନ୍ କେନ୍ତା କାଢ଼ସୁଁ ଆମେ କୁଆଁରୁ? ନାଇଁ, ସେ ରସି ଯେନ୍ ଥିସି, ରସିକେ ଘିଚସୁଁ, ଟାନସୁଁ, ବୋଇଲେ ପାଏନ୍ ବାହାରସି। ତ ବଳ ହେଲା ଦୁଇ ପ୍ରକାର। କାଣା? ବହୁତ ପ୍ରକାର ବଳ ଅଛେ, ସେ ଭିତରୁ ଦୁଇଟା, ଗୋଟେ ପୁସ୍ ଆଉ ଗୋଟେ ହେଲା ପୁଲ୍। ବୁଝିହେଲା? ଓକେ, ନେକ୍ସଟ ଯିମା। ବସ୍ତୁ ବସ୍ତୁ ମଧ୍ୟରେ କେନ୍ତା କିନା ବଳଟା ଆଏସି, ଦୁଇଟା ବସ୍ତୁ ଭିତରେ ବଳଟା କେନ୍ତା କିନା ଆଏସି। ଦେଖ, ଦୁଇଟା ପିଲା ଅଛନ୍, ହେଲା, ଇଟା ଗୁଟେ ପିଲା ଅଛେ ପିଲେ, ଇଟା ଗୁଟେ ପିଲା ଅଛେ, ହେଲା। ଇମାନେ କାଁ କରବେ? ଏନ୍ତା ସେ ଇଆଡୁ ଧରଲା, ଇ ଇଆଡୁ ଧରଲା, ହେଲା, ଦୁଏ ଧରା ଧୁରି ହେଇକି ଏନ୍ତା ଠେଲା ଠୁଲି, ଠେଲା ଠୁଲି, ଠେଲା ଠୁଲି ହେଲେ, ବୁଝିଲ କି ନି? ବୋଇଲେ ଇ ଯେତେ ବଳ ଦେଲା, ହେଲା, ଇ ବି ଏତେ ବଳ ଦେଲା, ଦୁହେଁ ଏକା ବଳ ଦେଲେ, ଦୁହେଁ ଏକା ବଳ ଦେଲେ। ଦୁହେଁ ଯଦି ଏକା ବଳ ଦେଲେ, ଇ ଘୁଚବା ଇଆଡେ କି ସେ ସିଆଡେ ଘୁଚବା? ନାଇଁ, ଦୁଇଟା କାଣା ହେଇଯିବା? ଇକୁଆଲ ହେଇଯିବା। ମାନେ ଇ 5 ଦେଲା, ଇ 5 ଦେଲା, 5 5 ଦୁଇଟା ମିଶିକିନା କ୍ୟାନସେଲ ହେଇଯିବେ। ତ ଟୋଟାଲ ବଳଟା ଇନ କେତେ ହେଇଗଲା? ଜିରୋ। ଟୋଟାଲ ବଳଟା ଜିରୋ ହେଇଗଲା, ବୁଝିଲ? ତାପରେ ମନେକର ଆଉ ଗୁଟେ ଏକ୍ସାମ୍ପଲ, କାରଟେ ଖରାପ ହେଇଯାଇଛେ, ହେଲା। ଏକ୍ସାମ୍ପଲ ଆଉ ଗୁଟେ ନେମା ପିଲେ ଆମେ। ଇଟା ହେଲା ତୁମର କାର, ହେଲା, କାର ଗୁଟେ ଆମର ଖରାପ ହେଇଯାଇଛେ। ଖରାପ କାରକେ ମୁଇଁ ଯେତେ ଷ୍ଟିୟରିଂ ମୁଡ଼ଲେ ବି ସେଟା ଆଗକେ ବଢ଼ବା କେଁ? ନାଇଁ ବଢ଼େ। ତ ଇ ଜାଗାରେ ଆମେ କାଁ କର୍ମା? ନାଇଁ, ଆର୍ ଜଣେ ଆସଲା, ହେଲା, ଆର୍ ଜଣେ ଆସିକିନା ସେ କାରଟାକେ ଠେଲାଲା, କାରଟାକେ ଠେଲାଲା, ଠେଲାଲା ପରେ କାରଟା କାଣା ହେବା? ଆଗକେ ବଢ଼ବା। ଇଟା ଗୁଟେ ବସ୍ତୁ, ଆଉ ଜଣେ ଇନୁ ଠେଲାଲା। ତ ଦୁଇଟା ବସ୍ତୁ ଭିତରେ ଇ ବଳଟା କ୍ରିଏଟ ହେଲା, ବୁଝିହେଲା? ତାପରେ ଆଉ ଗୁଟେ ଏକ୍ସାମ୍ପଲ ନେଇ ପାରମା ଆମେ ପିଲେ, ଜାଣିଥିବ ଯେନ୍ ଦଉଡ଼ି ଘିଚା, ହେଲା, ତୁମେ ମୁଭି ମାନକୁ, ପିକ୍ଚର ମାନକୁ ଦେଖିଥିବ ଦଉଡ଼ି ଘିଚବାରଟା। ଦଁରାଟେ ଥିବା ପୁରା ମୁଟାଟା, ହିଆଡୁ ଚାରି ଜଣ ଥିବେ, ଇଆଡୁ ଚାରି ଜଣ ଥିବେ, ସେମାନେ ଘିଚବେ, ଠିକ୍ ଅଛେ? ସେମାନେ ଘିଚବେ, ଯିଏ ଅଧିକା ବଳ ଦେଇକିନା ଘିଚି ପାରଲା, ଦଁରା ତାର ଆଡ଼େ ଆଇବା, ଠିକ୍ କି ନାଇଁ? ହେନ୍ତା ତ ଡିଫରେଣ୍ଟ ଡିଫରେଣ୍ଟ ଆମର ଉଦାହରଣ ମାନେ ଅଛେ ସେଥିର ଲାଗି, ଠିକ୍ ଅଛେ? ତାପରେ ମୁଇଁ ଯେନ୍ କହିଲି ତୁମକୁ କି ନା ଜିରୋ ହେଇଯାଉଛି, ଏଇଟା ଗୋଟେ ବକ୍ସା ଅଛେ, ହେଲା, ଗୋଟେ ବକ୍ସା ଅଛେ, ଗୋଟେ ପେଟି ଅଛେ, ପେଟିରେ ଲୁହା ସାମାନ ଅଛେ। ଛୁଆଟେ ଆଇଲା, ଇଆଡୁ ଘିଚଲା, ସେ ଇଆଡୁ ଘିଚଲା, ହେଲା, ଆର୍ ଗୋଟେ ଛୁଆଟେ ଆସଲା, ସେ ଇଆଡୁ ଘିଚଲା, ଇଆଡୁ ଘିଚଲା, ଇଆଡୁ ବି ଘିଚଲା, ଇଆଡୁ ବି ଘିଚଲା। ଯେତେ ବି ଘିଚା ଘୁଚି ହଉଛନ୍, ଯଦି ଇ ଯେତେ ଘିଚୁଛେ, ଇ ବି ସେତେ ଘିଚୁଛେ ବୋଇଲେ ଇ ଜାଗାରେ ଟୋଟାଲ ବଳଟା କେତେ ହେଇଯାଉଛେ? ସମବଳଟା ଜିରୋ। ଇ ଜାଗାରେ ସମବଳଟା କେତେ ହେଇଯାଉଛେ? ଜିରୋ। ସମ ପରିମାଣ ବଳ। କାଣା? ସମ ପରିମାଣ ବଳ। ତ ସମ ପରିମାଣ ବଳ ଆମେ କେତେବେଲେ କହେମା? ନା, ଯେତେବେଲେ ବଳର ପରିମାଣଟା ସବୁଆଡୁ ଜିରୋ ହେଇଯିବା, ଶୂନ ହେଇଯିବା, ହେଲା। ମାନେ କାଣା? ଇ ବକ୍ସା ନା ଇଆଡ଼େ ଯିବା ନା ଇଆଡ଼େ ଯିବା, ଯେନ ଅଛେ ସେ ବକ୍ସାଟା ସେନ ଥିବା। ସେ ଜାଗା, ସେ ପ୍ରକାର ଜିନିଷକେ ଆମେ କାଁ କହେମା ପିଲେ? ସମ ପରିମାଣ ବଳ, ଯେନ କି ତାର ଭ୍ୟାଲୁଟା, ତାର ପରିମାଣଟା କେତେ ହେଇଯାଉଥିବା? ଜିରୋ, ଶୂନ। ବୁଝିହେଲା? ଓକେ। ତାପରେ ଦେଖ, ତୁମେ ଜାଣିଛ ଚୁମ୍ବକ, ହେଲା, ଦୁଇଟା ଚୁମ୍ବକ ଅଛେ, ଇଟା ଗୁଟେ ଚୁମ୍ବକ ଅଛେ, ଇଟା ଗୁଟେ ଚୁମ୍ବକ ଅଛେ। ଗୁଟେ ଜିନିଷ ଇନ ତୁମେ ମାର୍କ କରବ ପିଲେ କି ଗୁଟେ ଚୁମ୍ବକର ଦୁଇଟା ମେରୁ ଥିସି, ହେଲା, ଗୁଟେ ଚୁମ୍ବକର ଦୁଇଟା ମେରୁ ଥିସି, ଠିକ୍ ଅଛେ? ତ ଇନ ଦୁଇଟା ପ୍ରକାର ବଳ ଆସବା, ଗୁଟେ ବିକର୍ଷଣ, ହେଲା, ଆଉ ଗୁଟେ ଆକର୍ଷଣ, ହେଲା। ଗୁଟେ ବିକର୍ଷଣ ବଳ ଆଉ ଗୁଟେ ଆକର୍ଷଣ ବଳ। ତ ବିକର୍ଷଣ ବଳ କେତେବେଲେ ହେବା, ଆକର୍ଷଣ ବଳ କେତେବେଲେ ହେବା? ଦେଖ, ଯେତେବେଲେ ଦୁଇଟା ସମାନ ମେରୁ, ଦୁଇଟା ସମାନ ମେରୁ, ହେଲା, ଥିବେ, ସେ ଜାଗାରେ କାଁ ହେବା? ବିକର୍ଷଣ ହେବା। ମାନେ କାଣା? ଦୁଇଟା ଚୁମ୍ବକ ଅଛେ, ତାକର ଦୁଇଟା ମେରୁ ସମାନ ହେଇଗଲା, ହେଲା, ତ ଦେଖବ ଗୁଟେ ଆର୍ ଗୁଟେକେ ଠେଲି ଦେସି, ଗୁଟେ ଆର୍ ଗୁଟେକେ ଠେଲି ଦେସି, ହେଲା। ଆର୍ ଯଦି ମେରୁ ଯଦି ଅଲଗା ଅଲଗା ହେଲା, ଇନ ଲେଖି ଦଉଛେ ମୁଇଁ, ଅଲଗା ମେରୁ ହେଲା, ତ ସେ ଜାଗାରେ କାଁ ହବା ପିଲେ? ଆକର୍ଷଣ ହବା, ହେଲା। ଜନେ ଆର୍ ଜନେକେ ତାକର ପାଖକେ ଟାଣି ଦେବା। ଗୁଟେ ଚୁମ୍ବକ ନିଅ, ଘରେ କରବ, ହେଲା, ଚୁମ୍ବକଟେ ନେବ, ଲୁହାଟେ ନେବ, ଲୁହାକେ ରଖବ, ଚୁମ୍ବକକେ ପାଖେ ଘିଚି ଦେବା ତାର ଆଡ଼େ, ହେଲା। ସେ ଜାଗାରେ କାଁ ହଉଛେ ପିଲେ? ଆକର୍ଷଣ ବଳ, ହେଲା। ତ ପିଲେ, ତାପରେ ଆମେ ଯିମା, ରାଶି ଦୁଇଟା ଅଛେ, ହେଲା, ଦୁଇଟା ରାଶି ଅଛେ, ସଦିଶ ରାଶି ଆଉ ଗୁଟେ ହେଲା ପିଲେ ଅଦିଶ ରାଶି। ସଦିଶ ରାଶି ଗୁଟେ ଅଛେ ଆଉ ଅଦିଶ ରାଶି। ସଦିଶ ରାଶି ବୋଇଲେ କାଣା? ନାଇଁ, ତାର କାଣା ଥିବା? ଭ୍ୟାଲୁ ଥିବା, ହେଲା, କିଛି ପରିମାଣ ଥିବା, ପରିମାଣ ଥିବା ଆଉ ଏବଂ ପରିମାଣ ସାଙ୍ଗେ ସାଙ୍ଗେ ତାର ଡିରେକ୍ସନ ବି ଥିବା, ତାର ଦିଗ ବି ଥିବା, ତାକେ କୁହାମା କାଣା? ନାଇଁ, ସଦିଶ ରାଶି, ହେଲା। କିନ୍ତୁ ଯେନ୍ ଜିନିଷର ଖାଲି ପରିମାଣ ଥିବା, ହେଲା, ଯେନ୍ ଜିନିଷର ଖାଲି ପରିମାଣ ଥିବା, ତାକେ ଆମେ କହେମା ଅଦିଶ ରାଶି, ଠିକ୍ ଅଛେ? ତ ଆମର୍ ବଳଟା, ହେଲା, ବଳଟା ଆମର୍ କେନ୍ ରାଶି? ସଦିଶ ରାଶି। କାଁ ହେଲା ଯେ କି ଗୁଟେ ଫୁଟବଲ ଅଛେ, ହେଲା, ଆମେ ତାକେ ପିଟଲା, ତାକେ ଗୁଟେ କିକ୍ ମାରଲା, ହେଲା, ଲାତେ ଦେଲା, ବୋଇଲେ କେତେ ଜୋର ସେ ଦଉଛୁଁ କି ଧୀରେ ଦଉଛୁଁ, କେତେ ଦଉଛୁଁ, ସେଟା ହେଲା କାଣା? ପରିମାଣ। କେଡ଼େ ଘାଏ ଆମେ ଲାତ ମାରୁଛୁଁ, ସେଟା ହେଲା କାଣା ପିଲେ? ପରିମାଣ। ତାପରେ ଦେଲା ପରେ ସେ ବାଧ୍ୟ ଆଗକେ ବଢ଼ବା, ତ ତାର କାଁ ହେଇଗଲା? ଦିଗ, ହେଲା। ତ ଇତାର ପରିମାଣ ବି ଅଛେ, ଦିଗ ବି ଅଛେ, ବୁଝିହେଲା? ସେଥିର୍ ଲାଗି ବଳଟା ଗୁଟେ କାଁ ହେଇଗଲା ପିଲେ? ସଦିଶ ରାଶି, ବୁଝିହେଲା? ଏଇ ଜିନିଷଟାକେ ତୁମେ ମନେ ରଖବ, ହେଲା। ତ ବଳ ହେଲା, ଇନ ଗୁଟେ ଆମେ ପଏଣ୍ଟ ଦେଖମା। ବଳଟା ହେଲା ଗୁଟେ ଜିନିଷର ଉପରେ କାଁ କରିପାରବା? ସେ ପରିବର୍ତ୍ତନ କରିପାରବା। କାଣା ପରିବର୍ତ୍ତନ କରିପାରବା? ମନେକର ତୁମେ ଗୁଟେ ନେଇଛ ମଟକା, ହେଲା, ଗୁଟେ ମଟକା ନେଇଛ, ହେଲା, ଇନ ଆମେ ବଳ ପ୍ରୟୋଗ କଲା, ହେଲା, ଇଟାକେ ଆମେ ଲାତେ ମାରଲା, ଜୋର ସେ ପୁରା ଧୁମ ଜୋର ସେ ଲାତେ ମାରଲା ବୋଇଲେ ସେ କାଁ କରବା? ଭାଙ୍ଗି ଯିବା। ଭାଙ୍ଗିକିନା ଇନ ହେନ୍ତା ହେନ୍ତା ହେଇକିନା ପଡ଼ବା, ଭାଙ୍ଗିକିନା ପଡ଼ବା, ଠିକ୍ ଅଛେ? ବୋଇଲେ ଇ ତାର ସାଇଜରେ, ସେପରେ ପରିବର୍ତ୍ତନ କଲା କି ନାଇଁ? ଠିକ୍ ଅଛେ? ତ ଯେତେବେଳେ ଆମେ ପିଲେ ବଳ ଦେମା, ହେଲା, ସେ କାଣା କାଣା ତାର ଚେଞ୍ଜ କରବା, କାଣା ପରିବର୍ତ୍ତନ କରବା ତାର, ହେଲା, ଆକାର, ହେଲା, ଆକାର ତ ଚେଞ୍ଜ କରବା। କେନ୍ତା କିନା, ଯେନ୍ତା କିନା ମଠିଆ ଭାଙ୍ଗିଗଲା, ହେଲା, ଅଟାର ଗୁଲିଟେ ଅଛେ, ମାରଲି ମୁଇଁ ବିଧାଟେ, ତ ସେ କାଁ ହେଇଯିବା? ଛୋଟ ହେଇଯିବା, ହେଲା, କି ଭିତରକେ ପଶିଯିବା। ତ ତାର ଆକାର ଚେଞ୍ଜ, ଗୋଲ ହେଇକିନା ଥିଲା, ଭିତରକେ ଢୁକିଗଲା ଟିକେ, ଯେତେ ମୋର୍ ଇ ଏରିଆର ସେ ଭିତରକେ ଢୁକିଗଲା, ବୁଝିହେଲା? ତ ଆକାର ତାର ଚେଞ୍ଜ ହେଲା। ତାପରେ ତାର ଅବସ୍ଥା ବି ଚେଞ୍ଜ ହେବା। ଅବସ୍ଥା ଚେଞ୍ଜ ହେବା ମାନେ କାଣା? ଦେଖ, ଅବସ୍ଥା, ଇଟା ଗୁଟେ ଟେବୁଲ ଅଛେ, ଟେବୁଲଟେ ଅଛେ, ଇନ ଗୁଟେ ବଲଟେ ଥୁଆ ହେଇଛେ, ହେଲା। ମୁଇଁ ଇଆଡୁ ବଳ ଦେଲି ବୋଇଲେ ସେ ସ୍ଥିର ଅଛେ, ସେ କାଁ ଅଛେ? ସ୍ଥିର ଅଛେ। ବୋଇଲେ ମୁଇଁ ଯଦି ବଳ ଦଉଛେଁ, ସେ ଗଡ଼ଗଡ଼ି ଗଡ଼ଗଡ଼ି କାଁ ହେବା? ଆଗକେ ପଲାବା, ତାର ଅବସ୍ଥା ବି ଚେଞ୍ଜ ହେଲା, ବୁଝିହେଲା? ଆର୍ ଗୁଟେ ତାର ଦିଗ, ତାର ଦିଗ ବି ଚେଞ୍ଜ ହେବା। ଦେଖ, ଇଆଡୁ ବଲଟେ ଗଡ଼ଗଡ଼ି ଗଡ଼ଗଡ଼ି ଆଉଛେ, ହେଲା, ମୁଇଁ ଇଆଡୁ ଏନ୍ତା ହାତେ ଏନ୍ତା ପେଲି ଦେଲି, ହେଆଡୁ ଆଉଛେ, ଇଆଡୁ ପେଲି ଦେଲି, ହେଆଡୁ ସେ ଯେନ୍ ଆଉଛେ, ଏନ୍ତା ପେଲି ଦେଲି, ସେ ଇଆଡ଼େ ପଲାବା କି ଇଆଡ଼େ ପଲାବା? ଆର୍ ଇଆଡ଼େ ଆସବା କେ ମୋର୍ ଆଡ଼େ? ନାଇଁ, ମୁଇଁ ମୋର୍ ଆଡ଼ୁ ପେଲି ଦେଲି ବୋଇଲେ ସେ ଅଲଗା ଆଡ଼େ ପଲାଲା, ସେ ତାର କାଣା ଦିଗ ବି ସେ ତାର ପରିବର୍ତ୍ତନ କଲା, ବୁଝିହେଲା? ଓକେ। ଆଉ ଗୁଟେ ଏକ୍ସାମ୍ପଲଟେ ଦେଇ ଦଉଛେ, ଯେନ୍ଥିରେ କି ଆଉ ଟିକେ ବେଶୀ ଜାନି ପାରବ। ଯେତେବେଲେ କ୍ରିକେଟ ଖେଲିଛ ତମେ ସମସ୍ତେ କି ଦେଖିଛ ବି, ଯେତେବେଲେ ବଲ୍ ଏନ୍ତା ଫିକା ହେସି, ବ୍ୟାଟ୍ସମ୍ୟାନ ଏନ୍ତା ପିଟସି, ହେଲା, ଏନ୍ତା ପିଟଲା ପରେ ଯେନ୍ ବଲ୍ ଆଗାଡୁ ହଉଥିବା, ବ୍ୟାଟ୍ସମ୍ୟାନ ପିଟଲା, ହ୍ୟାଡ଼େ ମାରଲେ ହ୍ୟାଡ଼େ ଯିବା, ଇଆଡ଼େ ମାରଲେ ଇଆଡ଼େ ଯିବା, ଇଆଡ଼େ ମାରଲେ ଇଆଡ଼େ ଯିବା, ବୁଝିହେଲା? ଆଉଛେ ଆଗାଡ଼ୁ, ବାକି ଅଲଗା ଦିଗକେ ସେ ପଲଉଛେ, ବୁଝିହେଲା? ଓକେ। ତାପରେ ତ ଏଠାନେ ଗୁଟେ କୋଶ୍ଚିନ୍ଟେ ମୁଇଁ ପଚରେଇ ପାରମି, ହେଲା, କି କାଣା କଲେ, ହେଲା, କାଣା କଲେ ଗୁଟେ ବସ୍ତୁର ଅବସ୍ଥା ଦିଗ ପରିବର୍ତ୍ତନ ହୁଏ? ଯଦି କୋଶ୍ଚିନ୍ ଆସଲା ତୁମର ଏକ୍ଜାମରେ, ତୁମେ କାଣା ଲେଖବ? ବଳ। ବଳ ପ୍ରୟୋଗ କଲେ ହିଁ ଗୁଟେ ବସ୍ତୁର ଅବସ୍ଥା, ଦିଗ, ଆକାର ପରିବର୍ତ୍ତନ ହୁଏ। ଠିକ୍ ଅଛେ? ଓକେ। ତ ଆମେ ନେକ୍ସଟ କ୍ଲାସରେ ଆମେ ବଳର ପ୍ରକାର ଦେଖମା, ହେଲା। ପ୍ରକାର କାହାର? ବଳର ଆମେ ପ୍ରକାର ଦେଖମା, କେତେ ପ୍ରକାର ବଳ ଥିସି, କାଁ କାଁ ବଳ ଥିସି। ଆମେ ନେକ୍ସଟ କ୍ଲାସରେ ଆମେ ବଳର ପ୍ରକାର ବିଷୟରେ ଦେଖମା, ହେଲା। ତ ଆଜିର କ୍ଲାସରେ ତୁମକୁ ଯାହା ଡାଉଟ୍ ରହେଲା, ତୁମେ ମତେ, ମୁଇଁ ଫୋନ୍ ନମ୍ବର ଦେଇଦେମି, ଫୋନ୍ କରିକିନା ପଚରେଇ ପାରବ କି ଲେଖିକିନା କାହାକେ ତୁମର ବଡ଼ ଭାଇମାନକୁ, ବାପା ମାକେ ପଚରେଇ ପାରବ। କିଛି ନାଇଁ ହେଲେ ମୋର୍ ଫୋନ୍ ନମ୍ବର ଦେଇଦେମି ତୁମକୁ, ଆରୁ ସେ ଫୋନ୍ ନମ୍ବରରେ ମତେ କଲ୍ କଲେ ବି, ଯେତେବେଲେ କଲ୍ କଲେ ବି ମୁଇଁ ତୁମକୁ ଆରାମସେ ବୁଝେଇ ପାରମି। ଠିକ୍ ଅଛେ? ହେଲା, ରହିଲି, ନେକ୍ସଟ କ୍ଲାସରେ ତାହେଲେ ଇଟା ପଢ଼ମା, ହେଲା।